ହ୍ୟାଲୋ, ହାଏ, ଆମେ ଯାଉଛୁଁ, ଗାଁ ଯାଉଛୁଁ ଆଜି। ଏଇଟା ମୋର୍ ଝି ଗାଁ ଯିବାର୍ ଲାଗି ରେଡ଼ି ହେଇଗଲାନ। କାହିଁ ଯାଉଛୁଁ ଦେଖ, ଏଇଟା ଆମେ ଆସିଛୁଁ ବିହାଘର୍। ବିହାଘରଟେ ଆସିଛୁଁ। ଯୋନ୍ ଯୋନ୍ ମୋର୍ ଆଁଖ୍ ପଡ଼ିଗଲା ଆମର୍ ଘରର୍ ମୁନଗା ଗଛେ। ଏଇଟା ନଉଛୁଁ ଏଡ଼େ ବଡ଼୍ ଗିଫ୍ଟ। ଦେଖୁନ୍। ଆରେ ବାପରେ। ବିହାଘରେ ଭୁଜି ଖାବାର୍ ଲାଗି ଜାଗା ନାଇଁ ପାଇଲୁ ତ ଆସିକରି ବସିଗଲୁ ଗୁଟେ ଝୁଲା ଖଟେ। ଇଟା ମୋର୍ ଝି ନାଇଁ ମାନବାର୍, ପୁରା ଉତ୍ପାତ ହଉଛେ। ଆଉ ଇନୁ ମେଘ ଯେନ୍ତା କରିଛେ ତାର୍ ପାଗଟା, ଭାଇ ଖରା ବହୁତ ଜୋରସେ କରୁଥିଲା, ବାକି ଭଲ୍ ଲାଗୁଥିଲା। ଇଟା ଦେଖୁନ୍, ଆମେ ଖାଇ ବସୁଛୁଁ। ଦେଖୁନ୍। ଇଟା ଆମର୍ ଘର୍ ଆଗରେ କେଁ ଗଛଟେ ବତାବେ, ବାକି ତାର୍ ଫଲ୍ ବହୁତ ଟାନ୍ ଏ। ତ ଇଟା କେଁ ଫଲ୍ ଯେ ମୁଇଁ ନି ଜାନି, ଆପଣମାନେ ଜାନିଥିଲେ ବତାବେ, କେଁ ଗଛ୍ ଯେ ବି ମୁଇଁ ନି ଜାନି। ଇଟା ବାହାରି ଗଲୁ ଆମେ ଆମର୍ ବଲାଙ୍ଗୀରକେ। ଯେହେତୁ ଗଲା ବେଲେ ମୁଇଁ ସୁଟ୍ ନି କରିପାରିଲି, ଫିରଲା ବେଲେ ମୁଇଁ ସୁଟ୍ କରିଛେଁ। ଇଟା ଦେଖୁନ୍, ଆମେ ଇନକେ ଗାଧି ଆସୁଥିଲୁ ଯେତେବେଲେ ମୁଇଁ ବଲାଙ୍ଗୀରରେ ଥିଲି, ସରି, ଯେତେବେଲେ ମୁଇଁ ଗାଁରେ ଥିଲି। ଆଉ ଇଆଡ଼େ ଦେଖୁନ୍, ଇଟା ପୁରା ସବୁ ହରିୟାଲି, ହେଥିଲାଗି ସୁଟ୍ କରିଦେଲି। ତ ଇଟା ଦେଖୁନ୍, ଇଟା ଲୋକଟେ ମଝିକେ ପଲେଇ ଆସ୍ଲା। ଇଟା ଦେଖୁନ୍, ଆମେ ଯାଉଛୁଁ ସବୁଆଡ଼େ, ଇଟା ଦେଖେଇ ଦଉଛେଁ ଟିକେ କ୍ଲିପ୍। ନାଇଁ, ମୁଇଁ ଫିରଲା ବେଲେ କରିନୁ, ଫିରଲା ବେଲେ କରୁଛେଁ ଇଟା। ଆଉ ଇଟା ଦେଖୁନ୍, ଆଜି ଆମର୍ କୁସୁଙ୍ଗେଇ ମା ଆଏବେ ତ ହେଥିର୍ଲାଗି ସଜବାଜ ସବୁ କରିଛନ୍। ଆଉ ଇଟା ଦେଖୁନ୍, ମୁଇଁ ଯେଡ଼େ ବେଗ୍‌ଟେ ଧରିଛେଁ ଯେ ବହୁତ ବଡ଼୍ ଜିନିଷଟେ ଧରିଛେଁ ବଲବେ ଲୋକ୍ ଦେଖଲେ। ବାକି ଚାଉଲ୍ ଧରିଥିଲି ହେଥିରେ। ଆଉ ଇଟା ଉତରି ଦେଲୁ, ଦେଖି ଗଲୁ ଯେ ସୁଖା ଗଛେ ଫୁଲ୍ ଦୁଇଟା ଫୁଟିଛେ, ଦେଖଲା ବେଲେ ପ୍ଲାଷ୍ଟିକଟା। ଆଉ ଇଟା ଦେଖୁନ୍, ଆମର୍ ସୁକ୍ତେଲ୍ ନଦୀ, ଇଟା ଆମର୍ ଗାଁ ଆଡ଼େ ଯାଇଛେ। ଆଉ ଇଟା ଇଆଡ଼ୁ ଆସିଛେ। ଇ ପାହାଡ଼ଟା ନା ଆମର୍ ଘରୁ ବି ଦିଶସି। ବହୁତ ସୁନ୍ଦର ଲାଗ୍ସି ବାକି ଇଭିନିଂରେ। ଦେଖୁନ୍, ସିଧା ଆମର୍ ଗାଁକେ ପୁରା ଯାଇଛେ, ଗାଁ ଆଡ଼େ। ଦେଖୁନ୍, ଭିଉ ପୁରା ମସ୍ତ ଲାଗ୍ସି। ବାଟେ ଇଟା ମନ୍ଦିର୍ ପ୍ରତିଷ୍ଠା ହେଉଥିଲା, ବାକି ଆଜି ମନ୍ଦିର୍ ପ୍ରତିଷ୍ଠା ସରିଗଲାନ, ଇ ମନ୍ଦିରଟା ପ୍ରତିଷ୍ଠା ହେଉଥିଲା। ବାଟେ ଭୋକ୍ କଲା, ଗୁପଚୁପ୍ ଠେଲା ଦେଖିଲି ତ ମୁଇଁ ରହି ନାଇଁ ପାରଲି। ଇଟା ଘରକେ ଫିରି କରି ଦେଖିଲି, ଆଲୁ ପିଆଜ ଦେଇଛେ, ଭାଜୁଛେଁ ମୁଇଁ। ଯେହେତୁ ମତେ ଆସିକି ରାନ୍ଧବାର୍ ଥିଲା, ପଖାଲ୍ ଭାତ୍ ଥିଲା ତ ଆଉ କେତେ କି ରାନ୍ଧମି ବୋଇଲି। ଆଉ ଏଟା ଆଲୁ ଉଲା କରିଦଉଛେଁ, ଅଣ୍ଡା ଭଜିଆ ଟିକେ କରିଦେବାର୍ ଲାଗି। ତ ମୁଇଁ ଟମାଟର୍ ଫମାଟର୍ ସବୁ ପକେଇ କରି ଏଟା ଭାଜି ଭୁଜା ଦେସି ବୋଇଲି। ଇଆଡ଼େ ମୋର୍ ଛୁଆ ଖାଲି ହଇରାଣ କରୁଛେ, ରଡ଼ୁଛେ ନ। ଛୁଆ ପୁତା ଥିଲେ ତ ଏନ୍ତା ଏଖା ହେବା ନ ଘର୍ ଦୁଆର୍। ସବୁବେଲେ ରଡ଼ା କିଲା। ଛୁଆ ନେ ମୋର୍ ଅଧା ବୟସ ପଲେଇ ଯାଉଛେ, ମତେ ହଇରାଣ କରିଦଉଛେ ପୁରା। ଆଉ ଦେଖୁନ୍, ଇଟା ଖରାରେ ବୁଲି ବୁଲି ଛୁଆର୍ ହାଲତ୍ ବି ଖରାପ୍। ଇଆଡ଼େ କରି କରି ମୁଇଁ ଇଆଡ଼େ ମିଟୁକେ ବି ଖୁଏଇ ଦଉଥିନି। ଆମର୍ ମିଟୁ ଖାଇ ନାଇଁ ଜାନବାର୍ ତାଏଲ୍, ଏତେ ଦିନ୍ ଏତେ ବଡ଼୍ ହେଇଗଲାନ, 4-5 ମାସ୍ ହେଇଗଲାନ, ସେ ନିଜର୍ ହାତେ ଖାଇ ନି ଜାନବାର୍ ତାଏଲ୍। ଫିର୍ ବି ତାକେ ଚେଷ୍ଟା କରୁଛେଁ, ତାକେ ଖୁଆବାର୍ ପଡୁଛେ ସବୁବେଲେ, ଛାଡ଼ି କାହିଁ ଯାଇ ନି ହେବାର୍। ତାକେ ଖୁଏଇ ଖୁଏଇ ମତେ କାମ୍ କରବାର୍ ପଡୁଛେ ଇଆଡ଼େ ସିଆଡ଼େ। ତାହାକେ ଖୁଆବାର୍ ଲାଗି ଜଣେ ରହେଲେ ଯେ ହଉଛେ। ଆଉ ଇଆଡ଼େ ଦେଖୁନ୍, ମୋର୍ ଆଲୁ ସବୁ ସିଝି ଗଲାନ, ଇଆଡ଼େ ଅଣ୍ଡା ମୁଇଁ ପକେଇଦେଲି। କାଣା ଆରୋହି ଆରୋହି ହଉଥିସୁ? ଆରୋହି ନାଇନ। ଇଆଡ଼େ ଦେଖୁନ୍, ଭଜିଆ କରବାର୍ ଲାଗି। ଆରୋହି। ଦେଖୁନ୍। ତ ଇଟା ଦେଖୁନ୍, ମୁଇଁ ଅଣ୍ଡାକେ ଭାଜି ଦଉଛେଁ। ତ ଆଜି ପଖାଲ୍ ଭାତ୍ ରହିଯାଇଥିଲା, ତ ସେଥିର୍ ଲାଗି ଏଖା ମୁଇଁ ଅଣ୍ଡା ଭଜିଆ କରିଦେଇଛେଁ, ଖାଇବେ ନ। ମୁଇଁ ଟିକେ ରେକର୍ଡ କରୁଥିଲେ, ମୋର୍ ହଜବେଣ୍ଡ ଖାଲି ମତେ ଡିଷ୍ଟର୍ବ କରୁଥିସନ୍ ସବୁବେଲେ। ତ ଇଟା ଦେଖୁନ୍, ଫାଇନାଲି ଅଣ୍ଡା ଭାଜି ହେଇଗଲାନ 90%। ଦେଖୁନ୍, ଇଟା ମୋର୍ ଝି ସୁଟ୍ କରିଦଉଥିଲା। ଦେଖୁନ୍, ଇଟା ମୁଇଁ ଭାଜି ସାରିଦେଲିନ। ଆଉ ମୁଇଁ ବରି ବି ଭାଜିଛେଁ, ସେଟା ମୁଇଁ ନାଇଁ ସୁଟ୍ କରିପାରିଲି। ବହୁତ ଜଲ୍ଦି ଜଲ୍ଦିରେ ଥିଲି ତ, ହେଥିର୍ ଲାଗି। ଆଉ ଏଟା ଫାଇନାଲି ଅଣ୍ଡା ହେଇଗଲା। ଭଜିଆ ରେଡ଼ି। ଆଜି ଏତ୍କି ନ, ଆଉ ବେଶୀ ନାଇଁ ମୁଇଁ ସୁଟ୍ କରିନ। ଏଟା ଦେଖୁନ୍, ମୋର୍ ମିଟୁ ଖେଲୁଛେ। ଆଗକେ ମୁଇଁ ମିଟୁର ଭିଡ଼ିଓ ଛାଡ଼ମି। ବାଏ।